ହ୍ୟାଲୋ ଫ୍ରେଣ୍ଡ, ଆଇଜ୍ ଆମେ ଇ ଟାଇପ୍‌ର ଆମର୍ କାର୍‌ର ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ବନାମା ଆମର୍ କାଇନମାଷ୍ଟର ଆପ୍ସ ୟୁଜ୍ କରି କରି। ଯଦି ଚ୍ୟାନେଲ୍ ଯଦି ପହେଲା ଆସିଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, କେନ୍ ଲାଗି କି ଇ ଟାଇପ୍‌ର ଆମର୍ ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ଇ ଚ୍ୟାନେଲ୍ ପାଇ ପାରବେ। ଚାଲ, ବିନା ଟାଇମ୍ ୱେଷ୍ଟ କରି କରି ଆମର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହେଲା ତ ଓପନ୍ କରିନେବେ କାଇନମାଷ୍ଟର। ଦେଖିପାରୁଥିବେ, ମୁଇଁ କାଇନମାଷ୍ଟର ଓପନ୍ ହେଇ ସାରିଲା ପରେ ଇ ଟାଇପ୍‌ର ଇଣ୍ଟରଫେସ୍ ଆସ୍ବା। ଇ ଟାଇପ୍‌ର ଇଣ୍ଟରଫେସ୍ ଆସିଲା ପରେ କ୍ରିଏଟ୍ ନ୍ୟୁକେ ଟ୍ୟାପ୍ କରିବେ। ଟ୍ୟାପ୍ କରିସାରିଲା ପରେ 16:9ର ରେସିଓକେ ନେଇଯିବେ ଆଉ ନେକ୍ସଟ କ୍ଲିକ୍ କରିଦେବେ। ଦେଖିପାରୁଥିବେ, ମୁଇଁ ନେକ୍ସଟ କ୍ଲିକ୍ କରିସାରିଲା ପରେ ଆମର୍ ଡିସ୍କ୍ରିପ୍ସନ୍ ଗୁଟେ ଟେମ୍ପଲେଟ୍ ଭିଡ଼ିଓ ଥିବା, ସେ ଟେମ୍ପଲେଟ୍ ଭିଡ଼ିଓକେ ଆନି ପଲାବେ, ଯେନ୍ଟା କି ଆମର୍ ଇ ଟେମ୍ପଲେଟ୍ ଭିଡ଼ିଓଟା ଅଛି, 14 ସେକେଣ୍ଡର ଅଛି। ଇ ଟେମ୍ପଲେଟ୍ ଭିଡ଼ିଓ ଦେଖିପାରୁଥିବେ, ଆମର୍ 14 ସେକେଣ୍ଡ ଅଛି। ଏଟାକେ ଏଇଟା ରଖିଦେବେ ଆଉ ଲେୟାର ଠାନ୍‌କେ ଯିବେ ଆଉ ଟେକ୍ସଟ ଠାନ୍‌କେ ଯିବେ ଆଉ ଯେନ୍ ଗାନା ଷ୍ଟାଟସ୍ ବନାବା ଚାହୁଁଥିବେ, ସେ ଗାନା ଲେଖିଦେବେ। ଯେନ୍ଟା ମୁଇଁ ଲେଖିଦଉଛେ, ଆମର୍ ବଲାଙ୍ଗୀର ରୋଡ଼ ଲେଖିଦଉଛେ ମୁଇଁ। ଆପଣମାନେ ଯେନ୍ ଲେଖିଲେ ଲେଖିପାରବେ ଆଉ ଇ ସଙ୍ଗରେ ସଙ୍ଗ ବି ଆଡ଼୍ କରି କରି ଷ୍ଟାଟସ୍ ଭିଡ଼ିଓ ବନେଇ ପାରବେ ଏଥିରେ। ଦେଖନ୍ତୁ, ମୁଇଁ ବଲାଙ୍ଗୀର ରୋଡ଼ ଲେଖିଦଉଛେ ମୋରଟା। ଆପଣମାନେ ଲେଖିଦେବେ ଯେନ୍ ସଙ୍ଗ, ଯେନ୍ଟା, ଯେନ୍ ଗାନା ଲେଖବାର ଅଛେ। ବଲାଙ୍ଗୀର ରୋଡ଼ ଲେଖି ସାରିଲା ପରେ ଇନ୍ ଡବଲ୍ ଏ ଦେଇଛେ, ଏଇଟା କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଫେର୍ ତଲକେ ସ୍କ୍ରଲ୍ କରବେ ଆଉ ରୋବୋଟୋ ବ୍ଲାକ୍‌କେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଇଣ୍ଟୁ ଚିହ୍ନ ମାରିଦେବେ ଆଉ ଏଇଟା ପରେ ଟିକେ ଜୁମ୍ କରିଦେବେ। ଏଟାକେ, ବଲାଙ୍ଗୀର ରୋଡ଼କେ ଜୁମ୍ କରିଦେବେ। ଇନ୍ ଆନିମେସନ୍‌କେ ଯିବେ ଆଉ ତଲକେ ପଳେଇ ଆସିବେ। ତଲକେ ପଳେଇ ଆସିବେ, ୱାଇପ୍ ରାଇଟ୍ ଦେଇଛେ, ଦେଖିପାରୁଥିବେ। ଏଇଟା WIPERIGHT, ଏଟା କ୍ଲିକ୍ କରବେ। ଏଟା କ୍ଲିକ୍ କରିକି ତାକେ 7 ସେକେଣ୍ଡ ତକ ଲମେଇ ଦେବେ, ଲେନ୍ଥକେ ଲମେଇ ଦେବେ। ସେ ବାଦେ ମୁଇଁ 7 ସେକେଣ୍ଡ ତକ ଲମେଇ ସାରିଲା ପରେ ଫେର୍ ଲେୟାର ଠାନ୍‌କେ ଯିବେ ଆଉ ଫେର୍ ଟେକ୍ସଟ ଠାନ୍‌କେ ଯିବେ। ଟେକ୍ସଟ ଠାନ୍‌କେ ଯିବେ ଆଉ ଫେର୍ ଲେଖିଦେବେ, ଓଡ଼ିଆରେ ଲେଖିଦେବେ ବଲାଙ୍ଗୀର ରୋଡ଼। ମୁଇଁ ଦେଖିପାରୁଥିବେ, ମୁଇଁ ଓଡ଼ିଆରେ ଲେଖିଦଉଛେଁ ବଲାଙ୍ଗୀର ରୋଡ଼, ROAD road ଲେଖିଦଉଛେଁ, ବଲାଙ୍ଗୀର ରୋଡ଼, ଆର୍ କ୍ଲିକ୍ ଓକେ କରିଦେବେ। ଓକେ କରିସାରିଲା ପରେ ଦେଖିପାରୁଥିବେ, ଇଟାକେ ବି ଏ ଯେନ୍ ଦେଇଛେ, ଇଟା ଇଠାନ୍‌କେ କ୍ଲିକ୍ କରିବେ, ଏଠାନ୍‌କେ, ଆଉ ତଲକେ ଟିକେ ସ୍କ୍ରଲ୍ କରିବେ ଆଉ ରୋବୋଟୋ ବ୍ଲାକ୍‌କେ କ୍ଲିକ୍ କରିବେ। ଦେଖିପାରୁଥିବେ, ରୋବୋଟୋ ବ୍ଲାକ୍‌କେ କ୍ଲିକ୍ କରିସାରିଲା ପରେ ଆମର୍ ଇ ଟାଇପ୍‌ର ଆସ୍ବା। ଆଉ ଇଟାକେ ବି ଇ ଜାଗାରେ ଟିକେ ରଖିଦେବେ, ଆମର୍ ଆଗକେ ଟିକେ ରଖିଦେବେ ଆଉ ଇ ଟାଇପ୍‌ର ରୋଟେଟ୍ କରି କରି ଟିକେ ଭଲସେ ଆଡ଼ଜଷ୍ଟ କରି ରଖିଦେବେ। ଯେନ୍ଟା ଖାଲି ଆମର୍ ଇଛିନ୍ ହଉଛେ, ଆଡ଼ଜଷ୍ଟ କରି ରଖବାର ଅଛେ ଖାଲି। ଭଲସେ ଆଡ଼ଜଷ୍ଟ କରି ରଖି ସାରିଲା କି ଆମର୍ ଭିଡ଼ିଓଟା ଟିକେ ବେଶୀ ଭଲ୍ ଲାଗ୍ବା। ଆଉ ଇତାର୍ ଲେନ୍ଥକେ ବି ଲାଷ୍ଟ ତକ୍ ବଢ଼େଇ ଦେବେ, 7 ସେକେଣ୍ଡ ତକ୍ ଇତାରଟା ବି ବଢ଼େଇ ଦେବେ ଲାଷ୍ଟ ତକ୍। ବଢ଼େଇ ସାରିଲା ପରେ ଇଟାକେ ଇନ୍ ଆନିମେସନ୍ ଠାନ୍‌କେ ଆସବେ ଆଉ ଦେଖିପାରୁଥିବେ, WIP left ସେଇଟା କ୍ଲିକ୍ କରିଦେବେ। ରୋଡ଼ ବଲାଙ୍ଗୀର ଇଆଡ଼ୁ ଆସବା, କ୍ଲିକ୍ କରିଦେବେ ଏଟାକେ। ଆଉ ଏଠାନେ ପଳେଇ ଆସବେ ଆଉ ଆଉଟ୍ ଆନିମେସନ୍ ଠାନ୍‌କେ ଆସବେ ଆଉ ଫେଡ଼୍ କରିଦେବେ। ଦେଖିପାରୁଥିବେ, ଆଉଟ୍ ଆନିମେସନ୍ ଠାନ୍‌କେ ଆସିକରି ଫେଡ଼୍ କରିଦେବେ। ମୁଇଁ ଆଉଟ୍ ଆନିମେସନ୍ ଠାନ୍‌କେ ଆସିକରି ଫେଡ଼୍ କରିଦେଲେ ଆଉ ଏଠାନ୍‌କେ ବଲାଙ୍ଗୀର ବି, ବଲାଙ୍ଗୀର ରୋଡ଼ ଆଉଟ୍ ଆନିମେସନ୍ ଠାନ୍‌କେ ଫେଡ଼୍ କରିଦେବେ। ଫେଡ଼୍ କରିସାରିଲା ପରେ ଦେଖିପାରୁଥିବେ, ଫେଡ଼୍ କରିସାରିଲା ପରେ ଏଇ ଟାଇପ୍‌ର ଆମର ଆସବା। ଭିଡ଼ିଓ ଚଲେଇ ଦଉଛେଁ, ଦେଖିପାରୁଥିବେ, ଏଇ ଟାଇପ୍‌ର ଆସବା ଆମର। ଏଇ ଟାଇପ୍‌ର ଆସି ସାରିଲା ପରେ ଲେୟାର ଠାନ୍‌କେ ଯିବେ ଆଉ ମିଡ଼ିଆ ଠାନ୍‌କେ ଯିବେ ଆଉ ଡିସ୍କ୍ରିପ୍ସନ୍ ଗୋଟେ PNG ଥିବା, ଆମର କାର୍‌ର PNG। ଦେଖିପାରୁଥିବେ, ଏଇ କାର୍‌ର PNG। ଏଟା ଏଇ ଟାଇପ୍‌ର ରୋଟେଟ୍ କରିଦେବେ, ଏଇ ଟାଇପ୍‌ର ରୋଟେଟ୍ କରିଦେବେ ଆଉ ଟିକେ ଛୋଟ କରିଦେବେ। ଆଉ ଯେନ୍ କାର୍‌ର ଯେନ୍ ଲାଇନିଂ ଦେଇଛେ, ଯେନ୍ ଦେଇଛେ, ଦେଖିପାରୁଥିବେ, ଆମର ଇ ସାଇଡ଼୍‌ର, ରାଇଟ୍ ସାଇଡ଼୍‌ର ଦେଇଛେ, ଇ ସାଇଡ଼୍‌ରେ ଦେଖିପାରୁଥିବେ, ଇ ସାଇଡ଼୍‌ରେ ଏନ୍ତା ଅଛେ। ଏଟାକେ ଇ ଜାଗାରେ ରଖବେ, ଆମର ଇଥିରୁ ରଖବେ ଆଉ ଇତାର୍ ଲେନ୍ଥକେ ବଢ଼େଇ ଦେବେ। ଯେହେତୁ ଷ୍ଟାଟସ୍ ବନାବା ଚାହୁଁଥିବେ, ସେଇ ଦୂର ତ ବଢ଼େଇ ଦେବେ। ଦେଖିପାରୁଥିବେ, ମୁଇଁ ବଢ଼େଇ ସାରିଦେଲି, ବଢ଼େଇ ଦେଲି। ବଢ଼େଇ ସାରିଲା ପରେ ଏଟା କ୍ଲିକ୍ କରିବେ ଆଉ ଇନ୍ କି ଦେଇଛେ, ଏଟାକେ କିକେ ଟ୍ୟାପ୍ କରିବେ ଆଉ ଟିକେ ଜଷ୍ଟ ସ୍କ୍ରୋଲ୍ କରିବେ ଆଉ ଫେର୍ ପ୍ଲସ୍ ଚିହ୍ନ ଦେଇଛେ କି, ଏଇଟା ବି କ୍ଲିକ୍ କରିଦେବେ। କ୍ଲିକ୍ କରିସାରିଲା ପରେ ଇ ଲାଷ୍ଟ ତକ୍ ପଳେଇ ଆସବେ, କାର୍‌ର ଲାଷ୍ଟ ତକ୍ ପଳେଇ ଆସବେ, ପ୍ଲସ୍ ଚିହ୍ନ କିଟେ ଦେଇଦେବେ। ଆଉ ଇନ୍ କାର୍‌କେ ଇ ଟାଇପ୍‌ର ଟିକେ ଭଲସେ ଇଟା କଲେ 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 କରି ଟିକେ ଇ ସାଇଡ଼୍‌ରେ ପୁରାପୁରି ଗୁଟେ ସୁତ୍ରେ ଏକା ନେଇଯିବେ କାର୍‌କେ, ଯେନ୍ଟା ଟିକେ ବେଶୀ ଭଲ୍ ଦିଶବା। ଦେଖିପାରୁଥିବେ, ମୁଇଁ ନେଇଯାଉଛେଁ ଆର୍ କାର୍‌କେ ଇ ଟାଇପ୍‌ର ଟିକେ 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 କରି ନେଇଯିବେ କି କଲର୍ କରି କରି। ଆଉ ଯଦି ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବା ହେଲେ ସବସ୍କ୍ରାଇବ୍ କରିଦଉନ୍, କେନ୍ ଲାଗି ଇ ଟାଇପ୍‌ର ଟ୍ୟୁଟୋରିଆଲ୍ ଭିଡ଼ିଓ ମାନେ ଚ୍ୟାନେଲ୍ ପାଇପାରବେ। ଦେଖିପାରୁଥିବେ, ଇ ଟାଇପ୍‌ର ମୁଇଁ ନେଇ ସାରିଲି ପରେ ମୋର୍ କାର୍‌କେ ଆଇ ସାରିଲା ପରେ ଦେଖିପାରୁଥିବେ, ଇ ଟାଇପ୍‌ର ଚଲେଇ ଦେମା, କେନ୍ ଟାଇପ୍‌ର ହେଇଛେ ଆମର୍‌ଟା ଇଏ। ଦେଖିପାରୁଥିବେ, କାର୍ ଆମର୍ ଆସିଯାଉଛେ ଇ ଟାଇପ୍‌ର। ଯେନ୍ତା କାର୍ ଏନ୍ତା ଲହରିତେଲ୍ ଯାଉଛେ, ଆମର୍ ବଲାଙ୍ଗୀର ବି ଏନ୍ତା ଲହରୁଛେ। ଦେଖିପାରୁଥିବେ, ବଲାଙ୍ଗୀର ରୋଡ଼ ବି ଆମର୍ ଆସିଯାଉଛେ। ଦେଖିପାରୁଥିବେ, ଇ ଟାଇପ୍‌ର ଯେନ୍ ଟିକେ ମୋରଟା ହଲି ଯାଇଛେ, ଟ୍ୟୁଟୋରିଆଲ୍ ଭିଡ଼ିଓ ଲାଗି ଟିକେ ଜଲ୍ଦି ଜଲ୍ଦି କରିଦଉଛେଁ। ଏଇଟା ବେଶୀ ଟାଇମ୍ ହେଲେ ଆପଣ ବୁଝି ନି ପାରନ୍, ବେଶୀ ଲେନ୍ଥ ଲାଗ୍ବା, ବୋର୍ ଲାଗ୍ବା ଭିଡ଼ିଓ। ହେଥିର୍ଲାଗି ମୁଇଁ ଟିକେ ସର୍ଟକଟ୍‌ରେ ଭିଡ଼ିଓ ବନେଇ ଦଉଛେଁ, ସର୍ଟକଟ୍‌ରେ ଭିଡ଼ିଓ ବନେଇ ଦଉଛେଁ, ହେଥିର୍ଲାଗି ଟିକେ ଭଲ୍ ନି ହେଇ, ଭଲ୍ସେ ଟିକେ କରିଦେବେ। ଆଉ କରିସାରିଲା, ଇ କାର୍‌କେ ଦେଇ ସାରିଲା ପରେ ଫିର୍ ଲେୟାର ଠାନ୍‌କେ ଯିବେ ଆଉ ଷ୍ଟିକର୍ ଦେଖିପାରୁଥିବେ, ଷ୍ଟିକର୍‌କେ କ୍ଲିକ୍ କରିବେ ଆଉ ଗେଟ୍ ମୋର୍ ମାରବେ। ଗେଟ୍ ମୋର୍ ମାରି ସାରିଲା ପରେ ତଲକେ ପଲେଇ ଆସବେ। ଦେଖିପାରୁଥିବେ, ତଲକେ ପଲେଇ ଆସବେ। ମୁଇଁ ତଲକେ ପଲେଇ ଆସିଛେଁ, ଟିକେ ଡାଟା ଅନ୍ କରିଦେବେ। ତଲକେ ପଲେଇ ଆସବେ, ସ୍ପେସିଆଲ୍ ଇଫେକ୍ଟ ଠାନକେ କ୍ଲିକ୍ କରବେ। କ୍ଲିକ୍ କରବେ ସ୍ପେସିଆଲ୍ ଇଫେକ୍ଟ ଠାନକେ ଆଉ ଫେର୍ ତଲକେ ଟିକେ ସ୍କ୍ରୋଲ୍ କରବେ। ତଲକେ ସ୍କ୍ରୋଲ୍ କରି ଦେଖିପାରୁଥିବେ, ଫଗ୍ ଇଫେକ୍ଟ ଅଛେ ଆମର, ଯେନ୍ କୁହୁଡ଼ିର ଇଫେକ୍ଟ ଦେମା ଆମେ ଇଥିରେ। ଯେହେତୁ ମୋରଟା ଅଲରେଡ଼ି ଇନଷ୍ଟଲ୍ ଅଛେ, ମୁଇଁ ଇନଷ୍ଟଲ୍ ନାଇଁ କରେନ, ଇନଷ୍ଟଲ୍ ତ ନାଇଁ ହୁଏ ଏକା, ଇନଷ୍ଟଲ୍ କାଣା ନାଇଁ କରମି। ଆଉ ଏତକର୍ ଇଟା ଆନି ପଲାବେ, ଏଇ 4 ନମ୍ବରଟା କରବେ। 4 ନମ୍ବରଟାକେ ଆନି ସାରଲା ପରେ ଇଟା ଟିକେ ଜୁମ୍ କରବେ ବେଶୀ ବଡ଼ସେ। ଇଟା ଜୁମ୍ କରବେ, ଦେଖିପାରୁଥିବେ, ଯେତେ ଜୁମ୍ କରବେ ଆମର ସେତେ ଭିଡ଼ିଓ ଭଲ୍ ଲାଗ୍ବା, ଟିକେ ପାତଲ ପାତଲ କୁହୁଡ଼ି ରହେଲେ ଏକା ଭଲ୍ ଦିଶବା। ଇଟା ବେର କରିଦେବେ ଇଟା। ଦେଖିପାରୁଥିବେ, ମୁଇଁ କରିଦଉଛେଁ, ପୁରା ଛୋଟ ଛୋଟ କରି ଟିକେ ଟିକେ କରି କରିଦେବେ। ଆଉ ଇତାର ଲେନ୍ଥକେ ବି ଆମର୍ ଲାଷ୍ଟ ତକ୍ ବଢ଼େଇ ଦେବେ, ଇତାର ଲେନ୍ଥକେ ବି ଲାଷ୍ଟ ତକ୍ ବଢ଼େଇ ଦେବେ। ଦେଖିପାରୁଥିବେ, ଆମର୍ ଇତାର ଲେନ୍ଥକେ ବି ଲାଷ୍ଟ ତକ୍ ବଢ଼େଇ ଦେଇଛେଁ ମୁଇଁ। ବଢ଼େଇ ସାରଲା ପରେ ଅଡ଼ିଓ ଠାନକେ ଯିବେ ଆଉ ସଙ୍ଗ୍ ସିଲେକ୍ଟ କରିନେବେ। ଯେନ୍ ସଙ୍ଗ୍ ଆପଣ ଚାହେଁବେ ସେ ସଙ୍ଗ୍କେ ଟିକେ କରିଦେବେ। ମୁଇଁ ଏନ୍ତା ଆମର୍ ଟ୍ୟୁନିଂଟେ ମୁଇଁ ସିଲେକ୍ଟ କରିଦଉଛେଁ, ମୋର୍ ଟ୍ୟୁନିଂଟେ ମୁଇଁ ହେଟା କରିଦଉଛେଁ। ଆମର୍ ଟ୍ୟୁନିଂଟେ ମୁଇଁ ହେଟା କରିଦଉଛେଁ, ଟ୍ୟୁନିଂକେ ମୁଇଁ ଅଡ଼ିଓ ବନେଇ ଦଉଛେଁ, ଏକ୍ସଟ୍ରା ଅଡ଼ିଓ ମାରି ଦେଇଛେଁ, ଅଡ଼ିଓ ବନେଇ ଦଉଛେଁ। ଆଉ ଅଡ଼ିଓ ଠାନିକେ ଯିବେ, ଆଉ ଯେନ୍ ସଙ୍ଗ୍କେ ସିଲେକ୍ଟ କରବା ଚାହୁଁଥିବେ ସେ ସଙ୍ଗ୍କେ ସିଲେକ୍ଟ କରିନେବେ ଇନୁ। ଇ ଟାଇପ୍ର ସିଲେକ୍ଟ କରିବେ, ପ୍ଲସ୍ ଚିହ୍ନ ମାରଲେ ସିଲେକ୍ଟ। ଇନ ମୁଇଁ ସିଲେକ୍ଟ ନାଇଁ କରେ। ଦେଖିଦେମା କି ଆମର୍ ଭିଡ଼ିଓଟା କେନ୍ ଟାଇପ୍ର ହେଇଛି, ବନିଯାଇଛେ। ବହୁତ ଜଲ୍ଦି ଏକା 5 ମିନିଟ୍ରେ କି 3 ମିନିଟ୍ରେ ଏକା ଖାଲି ଭିଡ଼ିଓ ଆମର୍ ରେଡ଼ି ହେଇଯାଉଛି। ଆଉ ଖାଲି ଇଥିର୍ ଲାଗି ଟିକେ ଇଆଡ଼୍ ସିଆଡ଼୍ ଲାଗି ଟିକେ ବେଶୀ ହେଟା ଲାଗି ଲେନ୍ଥ ଟିକେ ବଢ଼ି ଯାଉଛେ, ଟିକେ ଟାଇମିଂ ବଢ଼ି ଯାଉଛେ। ଦେଖିଦେମା ଭିଡ଼ିଓ କେନ୍ ଟାଇପ୍ର ହେଇଛେ ଯେ। ଦେଖିପାରୁଥିବେ କି ଆମର୍ ଭିଡ଼ିଓଟା ରେଡ଼ି ହେଇସାରଲାନ। ରେଡ଼ି ହେଇସାରଲା ପରେ ତୀର୍ ଚିହ୍ନାକେ ଟ୍ୟାପ୍ କରବେ, କ୍ଲିକ୍ କରବେ ତୀର୍ ଚିହ୍ନାକେ, ଆଉ 1080 ରେଜୁଲେସନ୍ ନେବେ, ଆଉ ଫ୍ରେମ୍ ରେଟ୍ 30 ନେବେ, 30 ନେବେ ଆଉ ଏକ୍ସପୋର୍ଟ କରିଦେବେ। ଯେନ୍ଟା ମୋରଟା ଅଲରେଡ଼ି ଏକ୍ସପୋର୍ଟ ଅଛେ, ମୁଇଁ ଏକ୍ସପୋର୍ଟ ନାଇଁ କରେନ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗିଛେ, ଲାଇକ୍ କରିଦଉନ୍, କେନ୍ତା ଲାଗିଛେ କମେଣ୍ଟ କରିଦଉନ୍। ଆଇଲେ ଏତ୍କି, ଫେର୍ ମିଲମା ନେକ୍ସଟ ଭିଡ଼ିଓରେ।